ଆଜି ଆମେ ଜଣେ ଆମ କଳାହାଣ୍ଡି ଜିଲ୍ଲାର ଜଣେ ଲୋକ ପାଇଛୁଁ, ଯେ କି ବାଦକ ଏବଂ ଗାୟକ ବି। ବହୁତ ସୁନ୍ଦର ବାଦ୍ୟ ବଜେଇକିନା ସାରା ଓଡ଼ିଶାରେ ବହୁତ ନାଁ କମେଇଛନ୍ ଆଉ ତାଙ୍କର ସୁଲଳିତ କଣ୍ଠରେ ବହୁତ ସୁନ୍ଦର ନାମ ମାନେ ବି ଶୁଣିବାକେ ମିଲିଛେ, ବହୁତ ସୁନ୍ଦର। ଆଜି ଗୋଟେ ମହେନ୍ଦ୍ର ବେଲାରେ ଆମେ ଆଜି ପାଇଛୁଁ ତାଙ୍କୁ। ମୁଇଁ ଏଇ ଭିଡିଓ ମାଧ୍ୟମରେ ଦେଖାବି, ଆପଣମାନେ ଲାଗିଛନ୍। ଭଲ ଅଛନ୍ ଆଜ୍ଞା? ଭଲ ଅଛି ଆଜ୍ଞା। ତ ପ୍ରଥମେ ଆପଣଙ୍କର ନାଁ ଆଉ କେନ୍ ଗାଁ ସାର୍ ଟିକେ କହିଦେନ୍ ଆଜ୍ଞା, ଜିଲ୍ଲାର। ଆଜ୍ଞା, ମୋର୍ ନାଁ ହଉଛେ ଲକ୍ଷ୍ମୀକାନ୍ତ ଅଗ୍ରିଆ, ଜିଲ୍ଲା କଳାହାଣ୍ଡି, ଗାଁ କାନ୍ଦୁଲି ନଗରୀ। ଆଜ୍ଞା। ମୋର୍ ପାର୍ଟି ହଉଛେ ଚିଚିଆ। ଆଜ୍ଞା। ଆର୍ ଅନେକ ପାର୍ଟି ବି ଅଛେ ଆଜ୍ଞା। ଆଜ୍ଞା ସାର୍। ତ ଆପଣ ଯେନ୍ କୀର୍ତ୍ତନକେ ଏଟା କେବେଠାରୁ ଆସିଲେ ଆଜ୍ଞା? ଆକ୍ଚୁଆଲି ଆଜ୍ଞା, ମୁଇଁ ତ ଗାହକ କାମ କରୁଥିଲି। ଆଜ୍ଞା। ବାହକ କାମ ବି କରୁଥିଲି ତା। ଆଜ୍ଞା। ମୋର୍ ଭାଇ ଥିଲେ। ଆଜ୍ଞା। ଯେନ୍ ମଝିରେ ଆକ୍ସିଡେଣ୍ଟ ହେଲା, ଶ୍ରୀବନ୍ତ ଅଗ୍ରିଆ ଗୁରୁ। ଆଜ୍ଞା, ଆଜ୍ଞା। ମୋର୍ ଗୁରୁ ଥିଲେ ସେମାନେ। ଆଜ୍ଞା ସାର୍। କେନେ ତାକର୍ ପରେ ସେମାନେ ଖରାପ ହେଇଗଲେ, ପାର୍ଟି ମନ ଥିଲା। ହଁ। ଆଖରିକେ ଚଲାବାକେ ମୋକେ ବାଧ୍ୟ ପଡଲା ଯେ ଆଖରିକେ ବାହକ ହେଲି। ଓହୋ, ଏନ୍ତା କଥା ଆଜ୍ଞା। ତ ଆକ୍ଚୁଆଲି ଆପଣଙ୍କର ଗୁରୁ ହଉଛନ୍ ଆପଣଙ୍କର ଭାଇ? ହଁ, ମୋର୍ ଭାଇ ନେ। ଓହୋ, ଆଜ୍ଞା। ତ ଆପଣ ଯେତେବେଲେ ଯେନ୍ କୀର୍ତ୍ତନ ଆରମ୍ଭ କଲେ, ଆଜ୍ଞା। ତ ଯେନ୍ ଷ୍ଟେଜରେ ଯେତେବେଲେ ବାହକ ହେଲେ, ଆଜ୍ଞା। ସେଟା କେବେ କି କେନ୍ ଆକ୍ଚୁଆଲି? ଆକ୍ଚୁଆଲି ଆଜ୍ଞା, ମୋରଟା ଇଟା 2 ବର୍ଷ ହେଇଛେ। ଓ, 2 ବର୍ଷ। ବାହକ କାମ କରବାଟା। ଓ, ଏନ୍ତା ଆଜ୍ଞା। ତ ବହୁତ ସୁନ୍ଦର ବଜଉଛନ୍ ଆଜ୍ଞା। ତ ଯେନ୍ ବାହକ ଆଉ ଯେନ୍ ଗାୟକ ଭିତରେ କଷ୍ଟ କାମ କେଲେ କେନ୍ଟା ଆଜ୍ଞା? ଆଜ୍ଞା, ବାହକ ଆର୍ ଗାୟକ ଭିତରେ କଷ୍ଟ କାମ ଅଛେ ଆଜ୍ଞା। ଆଜ୍ଞା। ଯେନ୍ଟା ବଜେ ବଜେ ଆମେ ନାମ ଧରସୁଁ ଆଜ୍ଞା। ଆଜ୍ଞା। ଟିକେ ଆମକେ ପୁରା ବହୁତ କଷ୍ଟ ହେସି ନାମ ଧରି କରି ବଜାବାଟା। ଓହୋ। କାଣା କି ଫୁଲ ରିଦମରେ ଦିନି ହେନେ। ହଁ। ସେଥିର୍ ଲାଗି ଟିକେ ବହୁତ ତକଲିଫ ଟିକେ କରା ପଡସି ବଜାରକେ ଆଉ। ଓ, ହେନ୍ତା ଆଜ୍ଞା। ତ ବର୍ତ୍ତମାନ ପର୍ଯ୍ୟନ୍ତ ଯେନ୍ ଆପଣ କେତେଟା ପାର୍ଟିକେ ଶିଖେଇଛନ୍ ବର୍ତ୍ତମାନ ପର୍ଯ୍ୟନ୍ତ? ବର୍ତ୍ତମାନ ଏବେ ଚିଚା ପାର୍ଟି ଅଛେ, ହଁ। ଅଏଲା ଭଟ୍ଟା ଅଛେ, ତେନେ ଗଣ ବାରଝୋଲା ଅଛେ, ତେନେ ଗଲା ନୂଆପଡ଼ା ମୂଲପଦର ଅଛେ, ଆଜ୍ଞା। ବଡ଼ ମହେଶ୍ୱର ଅଛେ, କେନ୍ଦୁପାଣି ଅଛେ, କେନ୍ଦୁମୁଡ଼ି ଅଛେ, ମହାଲିଙ୍ଗ ଅଛେ, ହଁ। ବସୁଲ ଅଛେ, ହଁ। ଆମର ଧର୍ମ ବସୁଲ। ହଁ, ହଁ, ନିଶ୍ଚୟ। ଆଜ୍ଞା, ମାନେ ହଏ, ବହୁତ ଅନେକ ପାର୍ଟି ଅଛେ, ହଏ। ଓହୋ, ବହୁତ ଭଲ ବି ଲାଗୁଛେ ଆଜ୍ଞା ଆପଣଙ୍କର ବଜା ବି। ଆଜ୍ଞା। ତ ଆମେ ଗୋଟେ ଚାହ୍ମା ଯେନ୍ ଶ୍ଲୋକ ମାଧ୍ୟମରେ, ଆଜ୍ଞା। କିଛି ଯଦି କହିକିନା ପୁରା ବଜେଇ ଦେଲେ ଭଲ ଖୁସି ହେତୁ ଆଉ। ଆଜ୍ଞା। ହଁ। ଗୋଟେ ଶ୍ଲୋକ ବଜାମା। ହଁ। ସେ ଶ୍ଲୋକ କଥା ଟିକେ କହିଦିଅନ୍, ହଁ। ତାପରେ ବଜେଇଦେମା। ସେଟା ନରସିଂହ ଟାଟ ବଜାମା। ଆଜ୍ଞା ସାର୍। ବ୍ରହ୍ମାଣ୍ଡಂ ଦାରୁଡ଼ಂ ଡିବି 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 ଡାମ୍ପି ଡାମ୍ପି ଡିଡାମ୍ପି। ଡିଡାମ୍ପି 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 ଡିଡାମ୍ପି। ଘୋର ତୁଲ୍ୟ ଘୋର ତୁଲ୍ୟ ହୁକୁମ ହୁକୁମ ନରସିଂହମ ଝଜେ, ନରସିଂହମ ଝଜେ। ଆଜ୍ଞା। ଏଟା ହଉଛି ଆଜ୍ଞା ଆମ ନରସିଂହ ଟାଟ। ଆଜ୍ଞା, ଆଜ୍ଞା। ତ ଆପଣଙ୍କର ଆକ୍ଚୁଆଲି ଘରେ କାଣା କାମ କରସନ୍ ଆଜ୍ଞା? ଆଜ୍ଞା, ଘରେ ତ ଚାଷ ବାସ ଟିକେ କରସନ୍ ଆଜ୍ଞା। ଆଜ୍ଞା, ଆଉ ଯେନ୍ ପଢାପଢି ଆକ୍ଚୁଆଲି ସେଟା କେତେ କରିଛନ୍ ଆକ୍ଚୁଆଲି? ଆକ୍ଚୁଆଲି ପଢାପଢି ଆଜ୍ଞା ମେଟ୍ରିକ ତକ ପଢଲି। ଓହୋ। ଆର୍ ମୋର୍ ବାବା ହେଇଥିଲେ। ହଁ। ଆଗରିକେ ଇ କାମ ଆସଲା କେ ତ ସେ ବାଟକେ ଛାଡ଼ିଦେଲି ଆଉ। ତ ଆପଣଙ୍କର ଘରେ ଆଉ କିଏ କେନ୍ତା ଖୋଲ ବଜଉଥିଲେ? କିଏ କେନ୍ତା ଆକ୍ଚୁଆଲି? ହଏ, ପହେଲା ବଜଉଥିଲେ ମୋର୍ ବାପା। ଓହୋ। ମୋର୍ ବାପାର ପରେ ମୋର୍ ଭାଇ ବଜାଲେ। ଓହୋ। ମୋର୍ ଭାଇ ଯେତେବେଲେ ଇ ଗଲେ, ସେତେବେଲେ ମୁଇଁ ବଜାଲି। ଓ, ମାନେ ଆକ୍ଚୁଆଲି ଆପଣଙ୍କର ପରିବାରରେ ସମସ୍ତେ ଲୋକ ଏକା ଗୋଟେ କଳାକାର। ହଏ, ମୋର୍ ବାପାର ବାପା ବି କଳାକାର। ଓ, ହେନ୍ତା ଏକା, ବହୁତ ଖୁସିର କଥା। ଆଉ ଯେନ୍ ଆପଣ ପ୍ରହରୀ ଆଉ ଆର୍ କେନ୍ ନାଟରେ ଖୋଲ ବଜାବଜି କରଛନ୍ କି ନାଟରେ କିମ୍ବା? ନାଟରେ ଆକ୍ଚୁଆଲି ଆଜ୍ଞା, ନାଟର ଖୋଲ ଟିକେ ବଜାବାରଟା ବହୁତ ଇଏ। ଆଜ୍ଞା। ହେଲେ କାଣା କି ନାଟର ଖୋଲ ବଜାବା ବୋଇଲେ ଆଜ୍ଞା, ଆମର ପ୍ରହରୀ ଖୋଲ ଟିକେ ଦୁସରା ଅଲଗା ଲାଗ୍ସି। ଆଜ୍ଞା, ଆଜ୍ଞା। ସେଥିର୍ଲାଗି ନାଟରେ ମୁଇଁ ବ୍ୟାକଗ୍ରାଉଣ୍ଡ ଗାନା ଗାଇସି। ଓହୋ। ତ କେବେ ନାଟରେ ନାଇଁ ବଜାଲା? ନାଇଁ ବଜାଲା। ଓ, ମାନେ ଗୀତ ହିଁ ଗାଇଛନ୍ ଆଜ୍ଞା। ତ ଆମେ ଚାହିଁମୁ ଦର୍ଶକକେ ଗୋଟେ ଭଜନଟିଏ ଯଦି କହିଦେଲେ। ଗୋଟେ କୃଷ୍ଣ ପ୍ରେମୀ ହେ, ଗୋଟେ କୃଷ୍ଣ ଭଜନ ଗାଏମା ସମ୍ବଲପୁରୀ। ଆଜ୍ଞା, ଆଜ୍ଞା। ଶ୍ୟାମ ବିନା ଭଲ ଲାଗେ ନା ହୋ, କୃଷ୍ଣ ବିନା ଭଲ ଲାଗେ ନା। ଶ୍ୟାମ ବିନା ଭଲ ଲାଗେ ନା ହୋ, କୃଷ୍ଣ ବିନା ଭଲ ଲାଗେ ନା। ମତେ ମାରି ଦେଲା ରେ, ମତେ ସାରି ଦେଲା ରେ ହୋ, ନଟବର କାଳିଆ ସୁନା ହୋ, ନଟବର କାଳିଆ ସୁନା। କୃଷ୍ଣ ବିନା ଭଲ ଲାଗେ ନା ହୋ, କୃଷ୍ଣ ବିନା ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା, ତୁମରି ବିନା ଭଲ ଲାଗେ ନା। କୃଷ୍ଣ ବିନା, କୃଷ୍ଣ ବିନା, ଆଜି କୃଷ୍ଣ ବିନା ଭଲ ଲାଗେ ନା। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର ସୁଲଳିତ କଣ୍ଠରେ ଗୀତ ଗାଇଲେ। ତ ମୁଇଁ ଚାହିଁବି ଦର୍ଶକକେ, ଆପଣଙ୍କର ତ ଭଜନ ଆମେ ୟୁଟ୍ୟୁବ ମାଧ୍ୟମରେ ଦେଖିଥିଲୁ। ଆଜ୍ଞା। ତ ଆଜି ଶୁଣବାକେ ପାଇଲୁ, ବହୁତ ଖୁସି ଲାଗଲା। ତ ଆପଣ ଯେନ୍ ଗୋଟେ ଶ୍ଲୋକ ଯେନ୍ କହିଥିଲେ, ନରସିଂହ ଶ୍ଲୋକ ନା? ଆଜ୍ଞା। ତ ସେ ଶ୍ଲୋକ ଟିକେ ବଜେଇ ଦେଲେ ବହୁତ ଖୁସି ହେତା। ଆଜ୍ଞା, ଆଜ୍ଞା। ନିଶ୍ଚୟ। ଟିକେ ବଜେଇ ଦେବା। ଗୋଟେ ନରସିଂହ ଟନ ବଜାମା, ଯେନ୍ଟା କହିଛୁ ସେଟା ବଜାମା। ଆଜ୍ଞା, ଆଜ୍ଞା, ନିଶ୍ଚୟ। ଆଜ୍ଞା। ଅଛେ, ସର୍ଟକଟ୍ ରେ ଏତ୍କି ଏକା ପାରସି। ଆଉ ଚଟନି ଫଟନି ଗୋଟେ ଯଦି ଜାଣିଛନ୍, ବଜେଇ ଦେଲା ଗୋଟେ। ଆଜ୍ଞା। ବଜାମା ଗୋଟେ ଚଟନି। ଆଜ୍ଞା, ଆଜ୍ଞା। टमाटो नाटो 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 नाटो। चटनी डालले मिर्चा खोटो, मिर्चा खोटो। ଇଟା ଆଜ୍ଞା ଗୋଟେ ଛୋଟିଆ ଚଟନି ହେ। ଆଜ୍ଞା, ଆଜ୍ଞା, ନିଶ୍ଚୟ। ଆପଣଙ୍କର ବଜାବାଟା ଆଉ ଗୀତ ବହୁତ ସୁନ୍ଦର ଅଛେ ସାର୍। ଆଜ୍ଞା। ଆଉ ଆପଣଙ୍କୁ ଭେଟିକରି ବହୁତ ଖୁସି ବି ଲାଗଲା। ଆଜ୍ଞା। ତ ଯେନ୍ ବର୍ତ୍ତମାନ ଯେନ୍ ମାନେ ଶିଖୁଛନ୍, ଆଜ୍ଞା, ଖୋଲ, ତ ସେମାନକେ ଆପଣ କାଣା କହେବାକେ ଚାହୁଁଛନ୍, ଯେନ୍ ମାନେ ନୂଆ ନୂଆ ଶିଖୁଛନ୍? ଆଜ୍ଞା। ଯେନ୍ ମାନେ ନୂଆ ନୂଆ ଶିଖୁଛନ୍ ଆଜ୍ଞା, ଆଜ୍ଞା। ଭଗବାନ କୃପାରୁ ଆମେ ଯେନ୍ତା ଉପରକେ ଟିକେ ଯାଉଛୁଁ, ଆଜ୍ଞା, ଆଜ୍ଞା। ସେନ୍ତା ଉପରକେ ଯାହାନ୍, ଆଜ୍ଞା। ଆମେ ହଉଛେ ଆମକେ ଦର୍ଶକ ଯେତେ ପ୍ୟାର ଦେବେ ଆଜ୍ଞା, ହଁ। ଆମେ ହେତ୍କି ଉପରକେ ଯିମୁ। ଆଜ୍ଞା, ଆଜ୍ଞା। ଦର୍ଶକ ଲାଗି ଆମେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଦର୍ଶକ ମାନେ ଲାଗି ଆଉ କିଛି କହେବାକେ ଚାହୁଁଛନ୍ କି? ଦର୍ଶକ ଲାଗି କାଣା କହେମା ଆଜ୍ଞା? ଆଜ୍ଞା। ଗୋଟେ କହେମା, ଛୋଟିଆ ଇଏ ଗୋଟେ କହେମା। ଆଜ୍ଞା। ବାଦ୍ୟ ଗୋଟେ। ଆଜ୍ଞା। ସେଟା ହଉଛେ ଶିବ ଟାଣ ଗୋଟେ କହେମା ଆଜ୍ଞା। ଆଜ୍ଞା। ଡିବି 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 ଡାମ୍ପି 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 ଡି ଡାମ୍ପି। ଘଣ୍ଟି ଘଣ୍ଟା ଘଣ୍ଟି ଘଣ୍ଟାରୁ ଘଣ୍ଟା। ଘର ଘରିକା ଘର ଘରିକା ଘର ଘରିକା। ଚୁଡ଼ୁପ ଚୁଡ଼ା ଚୁଡ଼ୁପ ଚୁଡ଼ା ଚୁଡ଼ୁପ ଚୁଡ଼ା। ଓମ୍ ବଂ ବଂ ବନପତି ଶମ୍ଭୁ। ବଂ ବଂ ବନପତି ଶମ୍ଭୁ। ଏଟା ହଉଛେ ଆଜ୍ଞା ଗୋଟେ ଶିବ ଟାଣ ଛୋଟିଆ ସର୍ଟକଟ୍ ରେ କହୁଛୁ ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ଖୁସି ଲାଗଲା ଆପଣଙ୍କୁ ଭେଟିକିନା ଆଜ୍ଞା। ଆମେ ମା ସରସ୍ୱତୀ ପାଖରେ ପ୍ରାର୍ଥନା କରୁଛୁ, ଆପଣଙ୍କର କଲା ସାରା ଓଡ଼ିଶାରେ ବିଖ୍ୟାତ ହଉ। ଆଜ୍ଞା। ଆଉ ବହୁତ ଖୁସି ଲାଗଲା ଆଜ୍ଞା। ରାଧେ ରାଧେ। ରାଧେ ରାଧେ ଆଜ୍ଞା। ଆଜ୍ଞା।